ଭାରତ ବର୍ଷର ଇତିହାସ ପୃଷ୍ଠାରେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଭାରତର ଗୁଟେ ପବିତ୍ର ଭୂମି ଆର୍ ଭାରତ ବର୍ଷର ଇତିହାସ ପୃଷ୍ଠାରେ ପ୍ରଥମ ଦଲ, ଯେ କି ନିଜର ବାପର ନାଁରେ ନାମିତ ହେଇଥିବାର ଦଲ ହଉଛେ ବିଜୁ ଜନତା ଦଲ। ଆର୍ ବିଜୁ ଜନତା ଦଲ ଇଥର 9 ନମ୍ବର ପାଲିରେ ନବୀନ ପଟ୍ଟନାୟକକେ ପୁଣି ଥରେ ସଭାପତି କରି କରି ସୂଚେଇ ନେଇଛନ୍ ଯେ ମୁଇଁ ହଉଛେଁ ଏଇ ଦଲର ଏକଛତ୍ରବାଦୀ ଶାସକ, ମତେ ଛାଡ଼ି କରି ବିଜୁ ଜନତା ଦଲରେ ସଭାପତି ଆସନ ଗ୍ରହଣ କରବାର କ୍ଷମତା ଆର୍ କାହାରିର୍ ଦିହେଁ ନାଇଁନ। ବଡ଼େଟେ କଥା ହେଇଯାଇଛେ ଓଡ଼ିଶା ପ୍ରଦେଶରେ। ନବମ ପାଳିରେ ବିଜୁ ଜନତା ଦଲରେ ନିର୍ଦ୍ୱନ୍ଦ୍ୱରେ ପୁଣି ଥରେ ବିଜୟୀ ହୋଇଛନ୍ତି ନବୀନ ପଟ୍ଟନାୟକ। କେଡ଼ନି କେଡ଼ନିଟେ କଥା କରି ନେଇଛ, ଇତୁ ସୂଚେଇ ନଉଛ ବିଜୁ ଜନତା ଦଲ ବାଲେ ଯେ ଆମର୍ ଦଲରେ ଆର୍ କେହି ଗୁଟେ ନାଇଁନ ଯେ ବିଜୁ ଜନତା ଦଲର ସଭାପତି ଆସନ ଗ୍ରହଣ କରବାର୍ ଲାଗି। ଆରେ ଦର୍ପଣ ଦେଖିନିଅ, ଇତିହାସ ସାକ୍ଷୀ ଅଛେ ଯେ ବାକି ଯେତ୍କି ପାର୍ଟି ଅଛନ୍ ଭାରତ ବର୍ଷରେ, ରିଜନାଲ ହଉନ୍ କି ନ୍ୟାସନାଲ ପାର୍ଟି ହଉନ୍, ସବୁ ଦଲରେ ସଭାପତି ପରିବର୍ତ୍ତନ ହଉଛନ୍। ଗୁଟେ ରାଜନୀତିଆ ଲୋକର ପ୍ରଥମ କର୍ତ୍ତବ୍ୟ ହଉଛେ ନିଜର ତଲେ ନେତା ଗଢ଼ବାରଟା। ସେହି ଦଲ ଆଜକା ପ୍ରମାଣ କରି ନେଇଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ବିଜୁ ଜନତା ଦଲର ଅପ୍ରତିଦ୍ୱନ୍ଦ୍ୱୀ ନେତା ହଉଛନ୍ ନବୀନ ପଟ୍ଟନାୟକ, ଯେ କି ନିଜର ବାପର ନାଁରେ ନାମିତ କରି କରି ଦଲକେ 24 ବର୍ଷର ନିରଙ୍କୁଶ ଶାସନ କ୍ଷମତା ଭୋଗ କଲା ପରେ ଯେତେବେଲକେ ନିଜେ କହୁଥିଲେ, ମୁଇଁ ଜଣେ ଅପରାଜୟ ନେତା, ମୋର ଜୀବନରେ ପରାଜୟ ନାଇଁନ, କେଭେ ହାର ସ୍ୱୀକାର ନାଇଁ କରି, ଯେନ୍ଟା ନିରାଟ ସତ୍ୟତା ଏ। ବହୁତ ବି ବହୁତ ଲୋକ ଅଛନ୍ ବର୍ତ୍ତମାନ ସମୟରେ ଯେନ୍ ମାନେ କି ବିଜୁ ଜନତା ଦଲର ପ୍ରେମୀ ଅଛନ୍, କାର୍ଯ୍ୟକର୍ତ୍ତା ଅଛନ୍, କର୍ମକର୍ତ୍ତା ଅଛନ୍, ନେତା ଅଛନ୍। କାହାରି ଦିଲ ଦୁଖାବାର କି କୌଣସି ପାର୍ଟିକେ ନିଚା ଦେଖାବାର ମୋର ଉଦ୍ଦେଶ୍ୟ ନୁହେସେ, କିନ୍ତୁ ସତ୍ୟତା ଆପଣ ମାନଙ୍କର ହୃଦୟ ଭିତରେ ରହିବାର କଥା ଯେ ଗୁଟେ ଦଲରେ ନଅ ନଅ ଥର ଲାଗି କାଁ ହେଲା ଯେ ନବୀନ ପଟ୍ଟନାୟକ ସଭାପତି ରହେବେ, ଭେଲ ସଭାପତି ନାଇଁ ରହେଲେ ଫେର କାଲକେ ଆମେ ହାରି ଯିମୁ କେଁ? ଆରେ ଯେନ୍ 24 ବର୍ଷର ଶାସନ କରିଛ, ତମର ଦଲ କାହାକେ ନେଇକରି ଗଠିତ ଏ? ଯେନ୍ଟା ମିଡିଆ ସେଲରେ ଏଇଛେ, ଲୋକଲୋଚନକେ ଏଇଛେ, ମୁଇଁ ସେହି ତଥ୍ୟ ଥୁଛେଁ, ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ କିଛି ବାଇଲ ଚୋର, ପାଣି ଚୋର, ମାଟି ଚୋର, ବଲଦ ଚୋର, ଖଣି ଚୋର, ଖାଦାନ ଚୋରକେ ନେଇକରି, ମୁନୁଷ ମର୍ଡରର କିଛିଟା, ରେପିଷ୍ଟ କିଛିଟାକେ ନେଇକରି ବିଜୁ ଜନତା ଦଲ ଗଠିତ ହେଇଛେ। ଜଙ୍ଗଲ ଜମି ଚୁରାଲା ଲୋକର ବି ଅଛନ୍, ଯେନ୍ଟା କି ମିଡିଆ ସେଲ ପ୍ରମାଣ ଦଉଛେ, 214 ଏକର ଜଙ୍ଗଲ ଜମି ଆବିଷ୍କାର କରିଛନ୍ ଦିବ୍ୟଶଙ୍କର ମିଶ୍ର। ବଲ୍ଲେ ବଲ୍ଲେ ଢାବାର କଥା ହଉ, ପ୍ରତାପ ଜେନାକେ 302 ଲାଗବାର କଥା ହଉ, କି ଦିନର ଦୁପହରେ ନବ ଦାସକେ ବ୍ଲାଙ୍କ ପଏଣ୍ଟରେ ଗୁଲି ମରା ଯିବାର କଥା ହଉ, ବେବି ପିହୁ ଅନେକ ଅନେକ କଥା ଅଛନ୍, ମମିତା ମେହେରର କଥା ହଉ, ସରକାରକେ ଆଇଲେ ତ ଘଟଣା ଦୁର୍ଘଟଣା ଲାଗିଥିସି, ଇଟା ଆମେ ଜାନିଛୁ। ଗର୍ବୀ ଅହଙ୍କାରୀ ଲୋକର ସରକାର ହଉଛେ, ସରକାର ଥିଲା ବିଜୁ ଜନତା ଦଲର ସରକାର। ଆପଣ ମାନେ ଭାରତ ଇତିହାସକେ ଚେକ୍ କରିନୁନ୍ ଯେ ନିଜର ବାପ କି ଭାଇ ପୁଅ ଦେଇ କକା ବବାର ନାଁରେ କେହେ ବି ଦଲ ଗଠିତ ନାଇଁ କରି। ମୋର ପ୍ରିୟ ଦର୍ଶକ ବନ୍ଧୁ, ଇଏ ପ୍ରଥମ ଦଲ ଓଡ଼ିଶା ପ୍ରଦେଶରେ ଯେ କି ନିଜର ବାପର ନାଁରେ ନାମିତ କରଲେ ବିଜୁ ଜନତା ଦଲ ବୋଲିକରି। ଆମର ଆପତ୍ତି ଅଭିଯୋଗ ସେଥିରେ ନାହିଁ। ବର୍ତ୍ତମାନ ଯେନ୍ ମାନେ ଶାସକ ଦଲର ନେତା ମାନେ ଅଛନ୍, ଭାରତୀୟ ଜନତା ପାର୍ଟିର ନୂଆ ନୂଆ ଏମଏଲଏ ମାନେ, ସେ ଆଜ୍ଞା ମାନେ ବି ଦିନ ଥିଲା ଇ ବିଜୁ ଜନତା ଦଲକେ ଭୋଟ ଦେଇଥିଲେ। କେନ୍ ପ୍ରକାରର କାରୁକାର୍ଯ୍ୟ କରି କରି ଆଜକା ଯେହେତୁ ଧରାଶାୟୀ ହେଇଛନ୍, ସେ କଥାକେ ଗୁଟେ ବଡ଼ ଆକାର ଧାରଣ କରି କରି, ଅତିରଞ୍ଜିତ କରି କରି ଟିଭି ବକ୍ସାରେ ଦେଖା ହଉଛେ, ନବମ ପାଳିରେ ଅପ୍ରତିଦ୍ୱନ୍ଦ୍ୱୀ ନେତା ନବୀନ ପଟ୍ଟନାୟକ ପୁଣି ଥରେ ସଭାପତି। ଆରେ ଭାରତର ସଭାପତି ହେଇଛ କେଁ କି ନ୍ୟାସନାଲ ପାର୍ଟି ହୋ କେଁ? ଦିହି ଭିତରେ ଗୁଟେ ଲଜ୍ଜା ସରମ ରଖ। ଯେ ନବୀନ ପଟ୍ଟନାୟକ କହୁଥିଲେ, ଉଡ଼ାଜାହାଜ ତୁ ବୁଲୁଥିଲା ବେଲକେ ଗୁଟେ କ୍ୱେଶ୍ଚନ କରିଥିଲେ ତତ୍କାଳୀନ ସୁପର ସିଏମ ଭୈରବ କାର୍ତ୍ତିକେୟନ ପାଣ୍ଡିଆନ ଯେ ସାର୍, ଆମେ ଆପଣଙ୍କୁ କହୁଛୁ ଏଇ କଥା ଯେ ପୁଣି ଥରେ ଭାରତୀୟ ଜନତା ପାର୍ଟି ସରକାରକୁ ଆସିବି ବୋଲି କହୁଛନ୍ତି। ସେ ଜାଗାରେ ଉତ୍ତର ଦେଇଥିଲେ ନବୀନ ପଟ୍ଟନାୟକ ଯେ ଭାରତୀୟ ଜନତା ପାର୍ଟି ଦିନ ବେଲା ସ୍ୱପ୍ନ ଦେଖୁଛି, ଏନ୍ତା ଦିନ ଆଏଲା, ସମୟର ଚକ ଏପରି କିନିରଲା ମୋର ପ୍ରିୟ ଦର୍ଶକ ବନ୍ଧୁ, କଟା ବାଞ୍ଜିରେ ଶୁକୁରା ସାଫ ହେଇଗଲା, ନବୀନ ପଟ୍ଟନାୟକକେ ହାର ସ୍ୱୀକାର କରବାର କେ ପଡ଼ଲା। ଯେ ଯେନ୍ ନବୀନ ପଟ୍ଟନାୟକ ନିଜେ ନିଜକେ ଅପରାଜୟ, ମୋର ପ୍ରତିଦ୍ୱନ୍ଦ୍ୱୀ କେହି ନାଇନ ଓଡ଼ିଶା ପ୍ରଦେଶରେ ବୋଲି ଘର ଭିତରେ ଶୁଇ କରି ଭୋଟ ଜିତୁଥିଲେ, ସେ ବ୍ୟକ୍ତିକେ ହାରବାର କେ ପଡ଼ଲା, ହାର ସ୍ୱୀକାର କରବାର କେ ପଡ଼ଲା। ଯେ କି ଓଡ଼ିଶା ପ୍ରଦେଶକେ ଆଏଲା ଦିନୁ ସେଣ୍ଟ୍ରାଲ ମିନିଷ୍ଟର ନୁ ନେଇକରି ପାଞ୍ଚ ପାଞ୍ଚ ଥର, ଛଅ ଛଅ ଥରର ମୁଖ୍ୟମନ୍ତ୍ରୀକେ ହାର ସ୍ୱୀକାର କରବାର କେ ପଡ଼ଲା। ସେହି ମୁଖ୍ୟମନ୍ତ୍ରୀ ଆଜ୍ ଯେତେବେଲକେ ବିରୋଧୀ ଦଲର ଆସନରେ ବସିଛନ୍, ଇ କଥାଟା ତାକର ପେଟ ଭିତରେ ଟିକେ ହଜମ ନାଇଁ ହେଇପାରବା ଯେ ସବୁଦିନେ କୁର୍ଚିର ସତ୍ତାର ଲାଲଚି ଲୋକମାନେ ତମେ ଯେନ୍ ପ୍ରକାରର ଅନ୍ୟାୟ କରିଛ, ଅତ୍ୟାଚାର କରିଛ, ଦୁରାଚାର କରିଛ, ବ୍ୟଭିଚାର କରିଛ ତମେ, ଆଜ୍ ସେହି ଦଲ ମୁଡ ଉଠେଇକରି କହୁଛେ ଯେ ଅପ୍ରତିଦ୍ୱନ୍ଦ୍ୱୀ ନେତା ନବୀନ ପଟ୍ଟନାୟକ। ତମର ଦଲରେ ତ ଆର୍ କେହି ଗୁଟେ ନାଇନ ସଭାପତି ଆସନ ଗ୍ରହଣ କରବାର କେ, ଯେନ୍ଟା କି ସମସ୍ତଙ୍କର ଭିତରେ ଇହାଦେ ଫାଲ ଫାଲରେ ସୃଷ୍ଟି ହେଇଗଲାନ। ବିଜୁ ଜନତା ଦଲ ଫାଲ ଫାଲ ହେଇଗଲାନ। ବହୁତ ଲୋକ, ଜୟନାରାୟଣ ମିଶ୍ରଙ୍କର ଗୁଟେ ଆପଣ ବାଇଟ ଦେଖିନୁନ୍, ଯେଉଁ ସମୟରେ ଯେତେବେଲେ ବି ଭାରତୀୟ ଜନତା ପାର୍ଟି ସିଟି ମାରବା, ହୁରସିଲ ମାରଲେ, କାଲକେ ବିଜୁ ଜନତା ଦଲ ଭାଗ ଭାଗ ହେଇଯିବା, ଖପି ଯିବା ବୋଲିକରି କହୁଛନ୍। ସେ ଜଣେ ବରିଷ୍ଠ ଆର୍ ପୁରଖା ନେତା, କିଛି ଗୁଟେ ଜାନିଥିବେ କହୁଛନ୍। ଇ କଥା ଆପଣମାନକୁ ନାଇଁ ଫବବାର ଯେ ନବୀନ ପଟ୍ଟନାୟକ 9 ନମ୍ବର ଥରର ସରକାର, 9 ନମ୍ବର ଥର ପାଳିରେ ସଭାପତି ଆସନ ଗ୍ରହଣ କରିଛନ୍। ଇ କଥା ଆପଣକୁ ନାଇଁ ଫବବାର ଯେ ଆମେ ବର୍ତ୍ତମାନ ବି ଏକଛତ୍ରବାଦୀ ନବୀନ ପଟ୍ଟନାୟକର ଚାଲୁଛେ ଦଲ ଭିତରେ ବୋଲି ଆପଣ ସିଧାସଳଖ ପ୍ରମାଣ କରିନେଲେ ଇ କଥାକେ। ଯେନ୍ ନବୀନ ପଟ୍ଟନାୟକ ଚୌକିଟାକେ 10 ମିନିଟ ତକ ବସି ନାଇଁ ପାରବାର, ହାତ ଗୋଡ଼ ଥରୁଛେ ତାକର, ଯାହାଙ୍କର କି ସ୍ୱାସ୍ଥ୍ୟ ଅବସ୍ଥାରେ ଅବନତି ଘଟିଛେ, ଯେନ୍ ବ୍ୟକ୍ତି କି ନିଜେ ନିଜକେ ସମ୍ଭଲେଇ ନାଇଁ ପାରବାର, ସେ କାଣା କାଲକେ ଓଡ଼ିଶା ସମ୍ଭଲାବେ? ସେହି ଲୋକକେ ସଭାପତି କରି କରି ବିଜୁ ଜନତା ଦଲ ଆଜ୍ ସୂଚେଇ ନେଇଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ବିଜୁ ଜନତା ଦଲରେ ଏକଛତ୍ରବାଦୀ ଶାସକ ହଉଛନ୍ ନବୀନ ପଟ୍ଟନାୟକ। ଆର୍ ନବୀନ ପଟ୍ଟନାୟକକେ ଛାଡ଼ି ନେଲେ ବିଜୁ ଜନତା ଦଲରେ ଆର୍ କୌଣସି ଗୁଟେ ନେତା ନାହିଁ ଯେ କି ସଭାପତି ଆସନ ଗ୍ରହଣ କରବେ। ତାକର ଭିତରେ ଓଡ଼ିଶା ପ୍ରଦେଶର 4.5 କୋଟି ଜନସାଧାରଣକେ ବିଜୁ ଜନତା ଦଲ ସୂଚନା ଦେଇ ନେଇଛେ ଯେ ଆମର ଦଲର ଏକଛତ୍ରବାଦୀ ନେତା ହଉଛନ୍ ନବୀନ ପଟ୍ଟନାୟକ। ତମେ ସେହି ଏକଛତ୍ରବାଦୀ ଶାସନ ଚଲେଇଥିଲ, ଯେନ୍ 24 ବର୍ଷର ଶାସନର କଳା ବାଦଲଟେ ଜନତା ରୂପୀ ଜନାର୍ଦ୍ଦନ ହଟେଇଛନ୍, ଯେନ୍ ମ୍ୟାଣ୍ଡେଟ ଦେଇଛନ୍ ଭାରତୀୟ ଜନତା ପାର୍ଟିକେ, ସେଟା ଯେନ୍ ଶରୀର ଭିତରେ ଆପଣମାନେ ପଚି ନାଇଁ ପାରବାର, ଯେ ବିରୋଧୀ ଦଲର ଆସନରେ ରହବାର କେ ଯେନ୍ ନାରାଜଗି ଦେଖଉଛନ୍, ଲୋକଙ୍କର ମତକେ ସର୍ବମାନ୍ୟ ବୋଲିକରି ଭାବୁନ୍, ଯେନ୍ଟା କି ଭାରତ ଗୁଟେ ସାର୍ବଭୌମ ଗଣତନ୍ତ୍ର ଦେଶ ହେ, ଇନୁ ପବ୍ଲିକ ହିଁ ଶାସନ କରସନ୍, ଏକଛତ୍ରବାଦୀ ଶାସନ ଆଉ ନାଇଁ ଚଲେ। ପବ୍ଲିକ ବନ୍ଧୁମାନକୁ କହୁଛେଁ, ମତେ ଦେଖୁଥିବାର ମୋର ନବଯୁବକ ଭାଇ ବହେନ ମାନେ, ମୋର ବଡ଼ ବଡ଼ଖା ମାନତା ଲୋକ, ମୋର ନାନୀ ବହେନ, ମୋର ଗୁରୁ ଗୁରୁଜନ ମଣ୍ଡଳୀ, ଆପଣମାନେ ଶରୀରକେ ଟିକେ ପୁରଉନ୍। ଅପ୍ରତିଦ୍ୱନ୍ଦ୍ୱୀ ନେତା ଯେ ଯାହାକେ କହୁଥିଲେ, ହାର ସ୍ୱୀକାର କରବାର କେ ପଡ଼ଲା, କିନ୍ତୁ ଏକଛତ୍ରବାଦୀ ଶାସନ ବର୍ତ୍ତମାନ ବି ନିଜର ବାପର ଦଲରେ, ନିଜର ବାପର ନାଁକେ ଦଲରେ ସାମିଲ କରି କରି ଗଢ଼ି ଉଠିଥିବା ବିଜୁ ଜନତା ଦଲର ଏକଛତ୍ରବାଦୀ ଶାସକ ହଉଛନ୍ ନବୀନ ପଟ୍ଟନାୟକ। ଆଜ୍ ପ୍ରମାଣ କରି କରି ଦେଖେଇଛନ୍। ଇମାନେ ଯେନ୍ 24 ବର୍ଷର ଶାସନଟେ ଦେଇଥିଲେ, ଆପଣମାନେ ଅନୁଭବ କରିଥିବେ, ଅନୁଭବ କରିଥିବେ, ଜାନିଥିବେ, ଶୁନିଥିବେ, କେନ୍ ପ୍ରକାର ଖଣି, ପାଣି, ଖାଦାନ, ବାଏଲ, ମାଏଟ୍, ଜଙ୍ଗଲ, ଜମି ଲୁଟିଛନ୍, ଗୋରୁ ବେପାର କରିଛନ୍, ନାରୀମାନଙ୍କର ନିର୍ଯାତନା ଦେଇଛନ୍, ରେପିଷ୍ଟ, ଡ୍ରଗିଷ୍ଟ, ଚୋର, ଇନ୍ତା ଲୋକକୁ ନେଇକରି ଦଲ ଯେନ୍ ଗଢ଼ି ଉଠିଥିଲା, ସେହି ଦଲ ଆଜକା ବିଲୁପ୍ତ ପ୍ରାୟ ଅବସ୍ଥାରେ ଅଛେ, ଭେଣ୍ଟିଲେଟରରେ ଅଛେ ବିଜୁ ଜନତା ଦଲ। ମୋର ପ୍ରିୟ ଦର୍ଶକ ବନ୍ଧୁ, ଇମାନେ କେନ୍ତା କରି ପୁଣି ଥରେ ଶାସନ ବ୍ୟବସ୍ଥାକେ ଆମେ ଆସିକରି ଫେର ଏକଛତ୍ରବାଦୀ ଶାସନ ଚଲାମୁ ବୋଲି ବୁଥ ସ୍ତରରୁ ଯେନ୍ ସଂଗଠନ ମଜବୁତ କରବାର କେ, ପୁଣି ସେ ମରିଗଲା ପାର୍ଟିକେ ଜୀବନ ନ୍ୟାସ ଦେବାର କେ ଯେନ୍ ଚେଷ୍ଟାଟେ ଚାଲିଛେ, ନବୀନ ବାବୁଙ୍କର ଯେନ୍ ଗୁଟେ ଅପଚେଷ୍ଟା ଚାଲିଛେ, ମୋର ପବ୍ଲିକ ବନ୍ଧୁମାନେ, ମୋର ନାଗରିକ ଭୋଟର ବନ୍ଧୁମାନେ, କଥାକେ ଟିକେ ହୃଦୟଙ୍ଗମ କରୁନ୍, କଥାକେ ବୁଝୁନ୍। ପୁଣି ଥରେ ଏଇ ଦଲ ଯଦି ଫେର ଶାସନକେ ଆଏବା, କାଣା ଚଲବା ଓଡ଼ିଶା ପ୍ରଦେଶରେ, ଆପଣମାନଙ୍କର ବିଚାର ରହେବା। ସତ୍ୟତା ସମାଜର ସାମ୍ନାକେ ଆନବାରଟା ମୋର କର୍ତ୍ତବ୍ୟ ଆଏ। ପ୍ରିୟ ଦର୍ଶକ ବନ୍ଧୁ, କେତେ ଲୋକର ମନକେ ଠିକ ଲାଗୁଥିବା, କେତେ ଲୋକ ହୁଡ଼ା କୁଦା କରଛନ୍, କେତେ ଲୋକ ଭଲ୍ ବି ପାଉଛନ୍, କିନ୍ତୁ ସତ୍‌ଟା ଯେନ୍ଟା ମୁଇଁ ପୁଣି ଥରେ କହୁଛେଁ, ସତ୍ କହେଲେ ଛାତି ଫାଟେ, ଇଟା ମନେ ରଖିଥଉନ୍ ମୋର ପ୍ରିୟ ଦର୍ଶକ ବନ୍ଧୁ। ଜୟ ଶ୍ରୀରାମ।